ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ସମଲେଇ, ମୁଇଁ ଡଲି। Welcome to new vlog. ଦେଖିପାରୁଥିବ, ଏଇଟା କିନି ଉଠିଥିଲା ନ, ଫେର୍ ଘେ ଶୁଇଦେଲା। ଖାଲି ଶୁଥିସି ନ। ତମେମାନେ ଭାବୁଥିବ, ତ ଛୁଆ ଗୋଟେ ଖାଲି ଶୁଥିସି ନ, ହେନ୍ତା ନ। ସବୁବେଲେ ଶୁଥିବା ନ। ଆମର୍ ଘରର୍ ହାଲ୍ ଦେଖ, ପରିସ୍ଥିତି କାଣା ହେଇଛେ। ସବୁ ଜିନିଷ୍ ଇଆଡ଼େ ସିଆଡ଼େ ରଖିଦେଇଛନ୍। ଉଇଲ୍ ନେଇ ଦେଇଛେ। କାଣା କରବି ଯିବ? ଏଟା ଦେଖ, ଧୁକା ପବନ ବେଶୀ ହଉଛେ ତ କବାଟ ପୁରା କେନ୍ କେନ୍ ଆଡ଼େ ପଲେଇ ଯାଉଛେ, ନାଇଁ କହ। ଛିଡ଼ିଲା। ଦେସି ଉଇଲ୍ ଗୁଟେ ଖାଇବେ। ଆଲୁ ସୁନା ଭିରାସନ୍ ବନ୍ଧି ତରକାରୀ ବନାଲେ। ଧର। ଦି ଜଣ ତାକର୍ ଭିଡ଼ିଓ ଟିକେ ଆସୁଛେ ବୋଇଲେ କାଟିଦେମି ବୋଇଲେ ଦେଖ, ଖରାପ ଭାବସନ୍ କିନି। ଏନ୍ତା ଦେଖ, ଆମ କୁକୁରା ପଡ଼ି ନି ଟୋଟାଲ୍। ଖାଲି ଆମର୍ ଛେଲ୍ ମାନେ ଏତ୍କି ଗୁଡ଼ା ଦେଖ, ଏ ସବୁ ଆମର୍ଟା। ତାସ୍ ଖେଲେ ଦେଖ, ଖାଲି ଟାଇମ୍ ପାସ୍ ଲାଗି, କିଛି ନାଇଁ। ହେନ୍ତା ପଇସା ପତର୍ ଲଗା ଲଗି ନାଇଁ, ଖାଲି ଟାଇମ୍ ପାସ୍ ବସନ୍ ଆଉ ଖେଲି ଖୁଲା ଥିସନ୍। ଆଉ ଦେଖ ଉପର୍ ଯାଉଛେଁ, ଉପରେ କେନ୍ତା ଅଛେ ଯେ ସବୁ ଦେଖାମି। ସେ ଘର୍ ନି ବନାବାର୍ ତାର୍ ଖରାପ୍ ନି ଭାବ ଯେ କିନି, କେନ୍ତା ରଖିଛେ ତାର୍ ଘର୍, କେନ୍ତା ସେନ୍ତା ସଫା ସୁତରା ନାଇଁ, ନାଇଁ ହେନ୍ତା କିଛି ନାଇଁ। ବାକି ସଜାଲା ପରେ ଭଲ୍ କରି ସବୁ ରଖ୍ମୁ ନା, ହେଥିର୍ ଲାଗି ଏନ୍ତା ଅଛେ। ଦେଖ ଏଇଟା, ଏଇଟା ଆମର୍ ଛାତ୍ ଉପର୍, ଏଇଟା ଇଟ୍ ରଖିଛୁଁ ବନାବାର୍ ଲାଗି। ଆରୁ ଏଇଟା ସେ ଆମର୍ ଆମ୍ ଗଛ୍ ଦେଖ, ଏଇଟା ଘର୍ ମାନେ ଅଛେ ସବୁ। ଏଇଟା ଡୁଲି ମାନେ ଅଛେ, ପାଖେ ପାଖେ ନ ସବୁ କିଛି ଅଛେ। ଏଇଟା ସେ ଆମର୍ ଝୁନା ଘର୍, ଉପରୁ ଏନ୍ତା ଦିଖ୍ସି। ଦେଖ ଆମର୍ ଗାଁ ଭ୍ୟୁଜ୍ ଦେଖ, ଖୁବ୍ ସୁନ୍ଦର୍, ପୁରା ବଢ଼ିଆ ଲାଗ୍ସି। ଆମର୍ ପାଖର୍ ପାଖର୍ ଲୋକମାନେ ଥିବେ ବେଲେ ତ ସବୁ ଆଇସନ୍। ଆମର୍ ଗାଁକେ ତ ପୁରା ଖାଲି ଜଙ୍ଗଲ୍ ହଉଥିସନ୍ ନା, ଜଙ୍ଗଲ୍। କାଠ୍ ମାନେ ପୁରା ନଉଥିସନ୍ ନା ସବୁ ଦିନ୍ ସକାଲେ ସକାଲେ ଆସିକିନା ଲାଇନ୍ ଲମେଇଥିସନ୍ ନା ପୁରା, ନି କହ। ଏଇଟା ଇଟ୍ ଅଛେ, ଇଟା ଇ ଘର୍କେ ବେଲେ ଉପର୍କେ ବନାମୁ ବୋଲୁଛୁଁ। ଆଉ ଭାବୁଛୁଁ ଯେ ଏକା ସାଙ୍ଗେ ଏକା କିନି ଇନ ବଖରା ଗୁଟେ ବନାମୁ ବୋଲିକିନା। ଏଖେନେ ହେନ୍ତା ଖାଲି ରହବାର୍ ଲାଗି ନନି ମାନେ ପଢ଼ାପଢ଼ି କରସନ୍ ତ ତାକର୍ ଖାଲି ପଢ଼ାପଢ଼ି କରବେ ହେନ। ଚାଲ, ମୋର୍ ଛୁଆ ଉଠବା, କାନ୍ଦବା। ଚାଲ ଯାଉଁ। ହଁ, ଯାଉଛେଁ। ବାବୁ ଉଠିଲେ ରଡ଼୍ସି ନା କିନି। ମୁଇଁ ଚୁପ୍ ପଡ଼େ ଟିକେ। ଏଥି ଆମେ ରହେସୁଁ ବୋଲେ ହେନ୍ତା ଖାଲି ଏନେ ରହୁଛୁଁ। ପଛେ ସଜାଲା ବେଲେ ଭଲ୍ ଦିଖ୍ବା ନ। ଦେଖ। କେନ୍ତା ଶୁଇଛେ ପୁରା ଶାନ୍ତି ନେ। ଆଜି ଥଣ୍ଡା ଲାଗୁଛେ କିନି, ମୌସମ୍ ଭଲ୍ ଅଛେ ବୋଲେ ଶୁଇଛେ ନ ଖାଲି। ଚାଲ, ଆମର୍ ଝରକା ଆଡ଼େ ଭ୍ୟୁଜ୍ ଟିକେ ଦେଖାମି କେନ୍ତା ଲାଗ୍ସି ଯେ। ଦେଖ, ଇଟା ଆମର୍ ଟାଙ୍କି। ଏଟା ଘର୍ ମାନେ ଅଛେ। ଏଟା ଆମର୍ ଟାଙ୍କି। ଭଲ୍ ଲାଗଲା କି ନି? ବହୁତ୍ ବଢ଼ିଆ ଲାଗ୍ସି ପୁରା, ନି କହନ। ମୁଇଁ ନି ଆସ୍ବାର୍ ଯେ ଭିଡ଼ିଓ ଥି ଭଲ୍ ନି ଲାଗ୍ବାର୍ ଯେ, ବାକି କାଁ କରବ, ପରିସ୍ଥିତି ଖରାପ୍ ଲାଗି ତ ଭିଡ଼ିଓ କେ ନି ଆସ୍ବାର୍। ଖାଲି ମୋର୍ ଛୁଆକେ, ଆମର୍ ନନି ବାବୁ ଆସ୍ଲେ ଭଲ୍ ଲାଗ୍ବା ନା, ସେମାନେ କମେଡ଼ି କମେଡ଼ି କରୁଥିସନ୍ କିନି, ସେମାନଙ୍କର୍ ଭିଡ଼ିଓ ମାନେ ଛାଡ଼ମି ବୋଲେ ଭଲ୍ ଲାଗ୍ବା। ତ ସେମାନଙ୍କର୍ ଭିଡ଼ିଓ ଦେଖବ। ମୋର୍ ଛୁଆ କେତେ ସୁନ୍ଦର୍ କରି ଶୁଇଛେ ଦେଖ। କାଣା ଦେଖାମି? ରାତି ତ ନି କହନ, ମଚ୍ଛର୍ ଯେନ୍ତା ଜାବସି ବେଲେ ଆମେ ମଶାରୀ ଗୁଟେ ଟାନିଛୁଁ। ଇଟା ହେଲା ପଙ୍ଖା, କୁଆସର ପଙ୍ଖା ଗୁଟେ ରଖିଛୁଁ ବେଲେ ଘର୍ ଘୁରେ ସବୁ କମ୍ପ୍ଲିଟ୍ ହେଲା ପରେ ସବୁଟା କିଣମୁ ବୋଲି ଭାବୁଛୁଁ ତ। କିଛିଟା ବି ନି କରବାର୍। ଦେଖ, ଆମେ ସବୁଟା ରଖିଛୁଁ ଘର୍ ବନାବାର୍ ଲାଗି। ଇଟା ଗିଟି ଅଛି, ଇଆଡ଼େ ବାଏଲ୍ ଅଛି, ବୋଇଲେ ଇଟା ହେଲା କିଚେନ୍। ଏଟା କିଚେନ୍ କରାହେଇଛେ। ଏଟା ପୂଜା ଘର୍, ପୂଜା ଘରେ ସବୁ ଗିଟି ମାନେ ଭରା ହେଇଛେ। ଆଉ ଇ କିଚେନ୍‌ରେ ଏଟା ସବୁ ବାଲି ଭରା ହେଇଛେ। ଆଉ ଇଟ୍ ତ ଦେଖଲେ ଉପରେ ଅଛି ବହୁତଟେ। ଆଜି ଆମର ଏବେ ଦେଖ କେନ୍ତା ଶୁଇଛେ। ଦୁଇଟା ଏକା ସାଙ୍ଗେ ଦୁଇଟା ଏଟା। ଖେଲୁଛନ୍ ଏଟା। ମୁଇଁ ତ ଭିଡିଓକେ ନି ଆସବାର୍ ବେଲେ ମତେ ବି ଭଲ୍ ନାଇଁ ଲାଗବାର୍ ଭିଡିଓ ବନାବାର୍ ଲାଗି, ହେଲେ କାଁ କରମି? ଛୁଆକେ ଦେଖାବାର୍ ଅଛି ନା, ହେଥିର୍ ଲାଗି ଭିଡିଓ ବନଉଛେଁ। ଦେଖ।